So hello guys, welcome to my new vlog video. ତ ଗାଇସ୍, କେନ୍ତା ଅଛ? ସବୁ ଭଲ୍ ଥିବ, ମସ୍ତ ଥିବ। ଆଉ ମୁଇଁ ବି ଭଲ୍ ଅଛେଁ, ଆଉ ସଭେ ଭଲ୍ ଅଛୁ, ମୋର୍ ସାଙ୍ଗମାନେ ଆମେ ସବୁ ଭଲ୍ ଅଛୁ। ଆଉ ଗାଇସ୍, ଏଖେନ୍ ସକାଲୁ ସକାଲୁ ଉଠିଛେଁ, ସବକେ ମର୍ଣ୍ଣିଂ। ଆଉ ଖରା ଯେନ୍ ଦଉଛେ ନି ସକାଲୁ ପୁରା, ଦେଖ, ପୁରା ଦେଖ ଗାଇସ୍। ଆଉ ମୁଇଁ ଆସିଛେଁ ଆମର୍ ଗାଁ ଗାଇସ୍। ଆଉ ଖୁବ୍ ଦିନୁ ବ୍ଲଗ୍ ଭିଡ଼ିଓ ନି ବନାବାର୍ ଗାଇସ୍, ଟିକେ ଭିଡ଼ିଓ ଆନବାର୍ ଲାଗି ଟିକେ ହାର୍ଡ ହେଇଯାଉଛି କହ ବେଲେ ଆନବାର୍ ଲାଗି ଚେଷ୍ଟା କରୁଛେଁ, ଆନବାର୍ ଲାଗି ଆନବି, ସବୁଦିନ ଭିଡ଼ିଓ ବନାବି। ଆଉ ଗାଁ ତ ପଲେଇ ଆଇଛେଁ, ପୁରା ଏଖେନ୍ ଭଲ୍ ଲାଗୁଛେ। ଦେଖ, ପୁରା ଖରା ସକାଳ ଦୂର କେନ୍ତା ଖରା ଦଉଛେ ପୁରା, ଦେଖିପାରୁଥିବ। ଆଉ ଯେନେ ବି ଆସିଛେ ଦେଖ, ଇଟା ଆମର୍ ଗାଁର ହିରୋ ଆଏ ନା ହୋ। ଆଉ ତୋର୍ ନାଁ କାଣା କହିଦେ? ଶିବା ମୁଣ୍ଡା। ଶୁଭମ କି ଶିବା? ଶିବା ମୁଣ୍ଡା। ଶିବା, ଏସିପି ଶିବା ନା ହୋ। ଯିମା ଏଦି ଦେଖିକି। ଆୱା। ତ ବାବୁ, ସବୁଥି ପାଏନ୍ ପାଏନ୍ କରିଦେଇଛନ୍ ଏଟା ଦେଖ ପୁରା। ଇନେ କଂକ୍ରିଟ କରିଦେଇଛନ୍ ବୋଲେ ଇଟା ପାଏନ୍ ଦେଇଛନ୍ ଇନେ କହ। ଆଉ ଇଟା ଦେଖ, ୟୁଆ, ପେଲବେ ମତେ, ଇଟା ପାଏନ୍ ପାଏନ୍ ହେଇଯାଇଛେ ଇନେ। ଆମର ଏଦି ବାତ୍ୟା ହେଇଯାଇଛେ। ଗାଇସ୍, का कहेन कि उड़िया में का कहे ଏଟା? କାଙ୍କେର୍। ଇଟା ଦେଖ କାଙ୍କେର୍ ପୁରା କେଡ଼େ ବଡ଼ ହେଇଛେ ଦେଖ, ଏଇ ତଲେ ଦେଖ ପୁରା ବଡ଼ ଏଟା, ଏଟା ବୁଢ଼ା ହେଇଗଲା, ଏଟା ଖାଇଲେ ଭଲ୍ ଲାଗେ, ଏଟା ବିହାନ ଲାଗି ରଖିଥିବେ, ବିହାନ କରବେ। ଆଉ ଇଟା ଦେଖ ଛୋଟ୍ ନ ଅଛି ଏଟା, ଏଟା ବି ବଡ଼ ହେଇଗଲାନ। ଆଉ ସେଦି ବି ଅଛେ ପୁରା ଦେଖ, ଛୋଟ୍ଟା ଅଛେ, ଏଟା ଖାଇଲେ ଭଲ୍ ଲାଗ୍ବା ପୁରା। ଏନେ ଦେଖ ମସ୍ତ ଅଛେ ପୁରା, ଏନେ ଝୁଣକେଲଟା ପୁରା ଦେଖୁଛ କି ନି? ଆଉ ଏନେ ବୁରୋ ଗଛ ଦେଖ, ପୁରା ସବୁ ପ୍ରକାର ଗଛ ଅଛେ। ଆଉ ହେଟା କାଁ ଗଛ? ଏଟା ଘାସ ଟେ। ଆଉ ଗାଇସ୍, ଇଟା ଦେଖ ପୁରା ଇନେ, ଇଟା ହେଲା ଡାଲିମ୍ ଗଛ, ଇଟା ନେବି ଆଉ ଜଗାବି ଏଖେନ୍ ଇନୁ। ଇନୁ ତ ଗେଁଟି ଅଛେ କହ ଇନେ, ଇଟାକେ ଅଲଗେ ଲାଗ୍ବା, ଇଟାକେ ମୁଇଁ ଏଖେନ୍ ଅଲଗାନେ ଜଗାବି। ଫେର୍ ଖାଇଲାଲି କି? ଏଟାକେ ଧର୍ ଠିନ୍ ହାତ। ଦେଖା ଇଆଡ଼େ। ଏଟା ଅଛି। ଏଖେନ୍ ଆମେ ଯାଉଛୁଁ ଇଟା ଜଗାବାର୍ ଲାଗି। ଦେଖ ଗଛଟା ହାତେ ଧରିକିରି ଇଟା ନେଉଛେଁ, ଦେଖ ପୁରା ଡାଲିମ୍ ଗଛ ବାଗିର ଦିଶୁଛେ ତ ଗାଇସ୍ ପୁରା। ଆଉ ବଡ଼ ଡାଲିମ୍ ଗଛ ଦେଖେଇ ଦଉଛେ, ଏଟା ତ ଛୋଟ ଡାଲିମ୍ ଗଛ, ବଡ଼ ଡାଲିମ୍ ଗଛ ଇନେ ଅଛେ। ଆଉ ଦେଖ, ହେଇଛେ ଯେ ଡାଲିମ୍ ନି ନ, ସରି ଯାଇଛେ ଇଟା। ଆଉ ହେଦି ଲିଚୁ ଗଛ, ହେଟା ଲିଚୁ ଗଛ ଅଛେ ଇନେ। ଏନେ ତ ମାଖନ୍ ଲହ ଲାଗି ଯାଇଛେ ଲିଚୁ ଗଛ ଥି। ଏଦି ବୁରୋ ଗଛ ଗିରା ଅଛେ କହ। ଏଦି ନା ହୋ, ଯିମା ଜଗାମା। ଯିମା ଜଗାମା। ଗାଇସ୍, ଏଖେନ୍ ଇଟାକେ ପହଞ୍ଚି ଗଲି ଜଗାମା ଘରେ କା, ଇଟା ଦେଖ। ଜଗାମା ୟାର୍, ଇଟାକେ। ଆଉ ମୁଇଁ କିନି, ଇଏ କାଁ କହେସନ୍, ନଡ଼ିଆ ଗଛ ଦେଖୁଛୁ। ଆରେ ଦେଖ, କେଡ଼େ ବଡ଼ ହେଇଗଲା ମୋର୍ ନଡ଼ିଆ ଗଛ। ଜଗେଇଥିଲି ପୁରା ନଡ଼ିଆ ଗଛ କେଡ଼େ ବଡ଼ ହେଇଗଲାନ। ଆଉ ଗୁଟେ ଇନେ ଅଛେ ଇହାଦେ ନଡ଼ିଆ ଗଛ। ଦେଖ, ଇଟାକେ କେନେ ଜଗାମା ୟାର୍? ଇଟାକେ ଇନେ କେନେ ଗୁଟେ ଜଗମି ତରା ଦି। ଆଉ କେନେ ଜଗାମା କହ? ଇଟାକେ କେନେ ଜଗାମା ଇଟାକେ? ଇନେ? ଭଲ୍ ସେ କବ। ତୋର୍ ନାଁ କାଣା କହିଦେ ଟିକେ। ଆଟେ କହିଦେ। ସୁମିତ। ସୁମିତ। ସୁମିତ, ଇତାର୍ ନାଁ ସୁମିତ। ଆଉ କେତେ ପଢ଼୍ସୁ ତୁଇ? ଶୂନ। ହେଁ? ଶୂନ। ଶୂନ। ଗାଇସ୍, ଇଏ ଶୂନ ପଢ଼୍ସି। କାଁ କରବ ଆଉ? ଏକ ନିହା ପଢ଼େ, ଶୂନ ପଢ଼୍ସି। ବ୍ଲଗ୍ରେ ବନେ ରହ ଗାଇସ୍। ତ ଏକଡ଼ା ଇଟାକେ ଜଗାମୁ, କେନେ ଜଗାମୁ ଡିସାଇଡ଼୍ କରି ନି ପାରବାର୍। ତ ଚଲୋ ଜଗଉଁ। ଏତେ ଡୁଢ଼ାଉ ବେଶୀ ନି କରୁ। ଖତ୍ ଟିକେ ଦିଅ। ହଁ, ହେଇଗଲା ପାଏନ୍। ଦେ। ଫାଇନାଲି ଏଖେନ୍ ଆମେ ପୁରା ଜଗେଇ ସାରି ଦେଲୁ ଗଛକେ ପୁରା। ଏଖେନ୍ ପାଏନ୍ ବି ଦେଇଦେଲୁ ନ, ପୁରା ମସ୍ତ ଜଗେଇ ଦେଇଛନ୍। ଦେଖ ପୁରା କେନ୍ତା ଗାଇସ୍, ପୁରା ମସ୍ତ ହେଇଯାଇଛେ। ଇ ଦୁଇଟା ଜଗେଇଛନ୍, ଖାସ୍ କରି ଇମାନର୍ ଲାଗି ଜଗା ହେଇଛେ ନା ହୋ, ବଡ଼ ହେଲେ ଖାଇବ ନା ହୋ। ହଁ କି ନି କହ? ହଁ। ଖାଇବ ତ? ହଁ କହ ଆଣ୍ଟି। ହଁ। ଗଛେ ନି ଚଢ଼ବ, ପଡ଼ି যাব। ଖାଲି ଇଟାକେ ଖାବଡ଼ ମାରି ମାରି ବଡ଼ ଭାଇ ଖାଇବ। ଚଲ୍ ବାଲ୍ଟିଟା ଧର। କୁଏର୍ଟା ବି ଧର। ଦେଖ। ଆଉ ଇଗିରା ତି ଝୁଣ ହେଇଯାଇଛେ ବା। ଦେଖୁଛ କିନି ମର୍ଚି ଗଛ୍ ଗିରା ପୁରା। ଆସ। ଦେଖ ଗାଇସ୍, ଛୁଆମାନେ ବି ସବକେ ଶିଖେଇ ଲାଗ୍ସି ପୁରା, ନି ଶିଖାଲେ କେନ୍ତା ହେବା? ଗାଇସ୍, ଏଖେନ୍ ବୁଲି ଯିମୁ ପରେ ପାର୍ଟି ମାନେ ହେନ୍ତା କହିଲେ। ଗଛ୍ ଜାଗି ସାରଲୁ ଆଉ ଏଖେନ୍। ଆଉ ଗାଇସ୍, ର ଗୁଟେ ଜିନିଷ୍ ଦେଖାବି, ଆମର ପର୍ବତ ଦେଖ, ପୁରା ସେ ଜଙ୍ଗଲ ପୁରା ପାସେ ଦେଖ ପୁରା। କେବେ ଜଙ୍ଗଲ ଗଲେ ଦେଖାବି କହ, ଜଙ୍ଗଲ ତ ନିହା ଯାଏ। ଭାଇଲ୍ କେବେ ଯିବି ହେଲେ, ହେନ୍ତା ତ ଗାଁରେ ହେନ୍ତା ନି ବୁନେ ଯେ, ହେଲେ ବି ଇ ବାଇଲ୍ ଗଦନେ ପଲ୍ଟି ମାରେ ପରେ ମତେ ଭିଡ଼ିଓ ବନା, ପଲ୍ଟି ମାରବୁ ବୋଲିକିରି କହେଲେ, ଏଖେନ୍ ଦେଖାବି। ପଲ୍ଟି ମାରବୁ ତ? ଚଲ୍ ମାର୍। କହିଲୁ ବୋ ତିନ ଭିଡ଼ିଓ ବନା ବୋଇଲୁ। ଚଲ୍ ପଲ୍ଟି ମାର୍। ମୁଗଲି, ମାର୍ ତି। ମାର୍। ଗାଇସ୍, ତାର୍ ଦେଖ ଦାଁତ ବି ନି ନ, ହେତେ ଛୁଆ ହେଲାନ। ଏଖେନ୍ ବାହାରବାର୍ କଥା, ଦାଁତ ଝଡ଼ି ଯାଇଛେ ତାର୍। ଆଉ ତୋର୍ ଦାଁତ ଦେଖା। ଏନ୍ତା ଇତାରଟା ଅଛେ, ତୋରଟା? ହଁ, ଏବେ ତୋର ଇତା। ଚଲ୍ ମାର୍, ମାର୍। ଭଲସେ ମାରବୁ, ହେଁ? ଚଲ୍। ୟା, ହଇ ଖାତରା ମାରଛୁ, ଠିକ୍ ତ ଜାନିଛୁ। ତୁଇ ମାର୍, ଲାଲ୍ ସାର୍ଟ ବାଲା। ତୁଇ ନି ଜାନି? ଜାନିଛୁ ବୋ। ହଁ, ସୁମିତ ଖାଲି ଜାନିଛେ ନା ଆଉ। ସୁମିତ ଜାନିଛେ ଖାଲି ନା ଆଉ। ଆଉ ଘାଏ ମାରିଦେ ସୁମିତ। ସେ ଆଣୁ ଘାଏ ମାରିଦେ। ମୁଗଲି ତରା, ମୁଗଲି ତରା, ତୋର୍ ଉପରେ ନାଇଁ ହେଲେ ଦନ୍ତି ଦେବା। ଚଲ୍। ୟା, ହଇବେ, ଖତରା ମାରିଦେସି ପୁରା। ଗାଇସ୍, ଦେଖ, ଇତାର୍ ଲାଗି ଗୁଟେ ଲାଇକ୍ କରିଦିଅ, କମେଣ୍ଟ କରିଦିଅ, ଭିଡ଼ିଓରେ ନୂଆ ଆସିଛ ହେଲେ ସବସ୍କ୍ରାଇବ୍ କରିଦିଅ। ନା ହୋ। କହିଦେ, ତୋର୍ ନାଁ କାଣା କହିଦେ ଏଖେନ୍। ଆଉ ଘାଏ କହିଦେ। ସୁମିତ। ଇଆଡ଼େ ଦେଖ ତ ନେ, ଇଆଡ଼େ। ଏଖେନ୍ କହ। ସୁମିତ। କେତେ ପଢ଼ିଛୁ କହିଦେ। ଶୂନ ପଢ଼ିଛେ ଇଏ। 5। 5 ନେବେ ତି, ଶୂନ ପଢ଼ସୁ ଆଉ। ଗାଇସ୍, ଇଏ ପୁରା ଶୂନ ପଢ଼ସି। ଶୂନ ମାନେ ଅଙ୍ଗନବାଡ଼ି ଫେଲ୍ ନା ବୋ? ଅଙ୍ଗନବାଡ଼ି ଫେଲ୍ ହେଇଯାଇଛୁ। ଏଥର ଆଉ ଗାଁ ବୋର୍ଡ଼ ଏକ୍ଜାମ୍ ଲେଖବୁ ହେଁ, ଅଙ୍ଗନବାଡ଼ିରୁ ପାସ୍ ହେବୁ। ଆଉ ତୁଇ କେତେ ପଢ଼ିଛୁ ବୋ? 2। 2? ହଁ। ଓହୋ, ତୁଇ ମୁଗଲି? 1। 1 ପଢ଼ସୁ? ହଁ। ହେନ୍ତା ତୁଇ କରନି ଧରୁଛୁ, ମିସ୍ତ୍ରୀ ଆଉ କି? ହାଁ? ହଁ। କାଲ୍ ତୁଇ ଇଆଡ଼େ କୁੜ, ମୁଇଁ ଇଆଡ଼େ କୁଡ଼ୁଛି। ଦେଖ, ଏଇଟା ଛୁଆମାନେ ଖେଲୁଛନ୍, ଏନା ପଲ୍ଟି ମରାମରି ହଉଛନ୍। ଭଲସେ ମାରବ ବି, ଲୋକ୍ ଉପରେ ନି ମାରବ, ହେଁ? ଏଖେନ୍ ଆମେ ଯାଉଛୁଁ ଗାଧି, ମୁଇଁ ଆଉ ଜଣେ ଆଶିଷ ତାର୍ ନାଁ, ସେ ଆମର୍ ଗାଁର। ଏଖେନ୍ ଯାଉଛୁଁ। ଆଉ ଟିକେ ଜଲ୍ଦି ନ, କେତେ 11 ତ ବଜିଗଲାନ ବେଲେ ଏଖେନ୍ ଗାଧି ଯାଉଛୁଁ। ଆଉ ପୁରା ଆମର୍ ଗାଁ ଇଏ ଗାଧବାରଟା ମୁଡ଼ାଟା କହ ପୁରା ଜଙ୍ଗଲ ତରାନେ ଅଛେ। ଚଲେ ଦେଖାବି କେନ୍ତା କେନ୍ତା ଗାଧସୁ, କେନ୍ତା ଅଛେ ଯେ ପୁରା ନି କହ ଭଲ୍ ବି ଲାଗ୍ସି। କାଁ କରବ, ଜଙ୍ଗଲିଆ ଲୋକ୍ ଆମର୍ ଭାଇ। ହଁ, ନଲକା ଇନେ ଗୁଟେ ଅଛେ ଦେଖ ପୁରା। ଆଉ ସେ ହେଦି ଯିମୁ, ହେଦି ଜଙ୍ଗଲ ଅଛେ ପୁରା। ଜଙ୍ଗଲ ନିହା ଦିଶେ, ଜଙ୍ଗଲ ଦିଶବା ହେଲେ ହେଦି ଦେଖାବି କେନ୍ତା କେନ୍ତା ଅଛେ ଦେଖାବି। ପୁରା ଜଙ୍ଗଲ ତରାନେ ଅଛେ, ପାସେନେ ଅଛେ। ଆଉ ହେ ଜଙ୍ଗଲ କେବେ ଗୁଟେ ବୁଲି ଯିମୁ, ଭିଡ଼ିଓରେ ଆନବି ହେ ଭିଡ଼ିଓକେ ଯେ। କେବେ ଯିମୁ ଯେ, ସାଙ୍ଗ ବାହାରବେ ହେଲେ ଯିମୁ, କେବେ ଯିମୁ ଯେ କେ ଜାନେ। ତ ବ୍ଲଗ୍ରେ ବନି ରହ ଗାଇସ୍। ତ ଚଲ ପହଞ୍ଚମା ଆଉ ଭିଡ଼ିଓ ବନାମା। ଦେଖ ଧାନ୍ ହେଇଗଲାନ ଗାଇସ୍, ପୁରା ଧାନ୍ ଦେଖ କେନ୍ତା ଲାଲ୍ ହେଇଯାଇଛେ। ଆଉ ଆମର୍ ଛୋଟ୍ ଛୋଟ୍ ଦେଖ ନଏଦ୍ କେନ୍ତା ନଦୀ, ଏଇଟା ନଏଦ୍ ନୁହେଁ, ଝରଣା ବାଗିରଟା ଏଇଟା। ଦେଖ ପୁରା ଖାତରା ଯାଉଛେ ପୁରା, ଦେଖ ଖାତରା ଅଛେ। ଆଉ ଆମର୍ ପର୍ବତ ସେଦି ଅଛେ। ଛୋଟ୍ ଥିଲୁ ବେଲେ ରାତି ଧୁମ୍ ଖେଲୁଥିଲୁ, ପୁରା ମଜା ଲାଗି ଯାଉଥିଲା। ଏନ୍ତା ପାଏନ୍ ଉତରୁଥିବା ଏନ୍ତା, ଆଉ ପାଏନ୍ର ମାନେ ଖଲ୍ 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 ଏନ୍ତା ପାଏନ୍ ଆସୁଥିବା, ପୁରା ସାଉଣ୍ଡଟା ମଜା ଲାଗ୍ସି। ଧୁମ୍ ଖେଲୁଥିଲୁ ପୁରା ଇନେ। ଦେଖୁଛ ଏଇଟା, ଇ ରାତି ଅଲଗା ଥିଲା। ଏଥର ତ ଧାନ୍ ଧାନ ଜଗେଇ ଦେଲେ, ପୁରା ଜମି ବନେଇ ଦେଲେ। ଆଉ ଆମର୍ ପର୍ବତ ସେଇଟା ଦେଖ ଏଦି କେନ୍ତା ଅଛି ଗାଇସ୍, କମେଣ୍ଟ କର। ଯଦି ଭଲ୍ ଦିଶୁଛେ, ଭଲ୍ ଲାଗୁଛେ ହେଲେ କମେଣ୍ଟ କରବ। ଯେନ୍ତା ବି ଅଛେ କମେଣ୍ଟ କରବ, କହ ତୁମର୍ ହିସାବରେ ତୁମକେ କେନ୍ତା ଲାଗଲା। ମତେ ତ ଆମର୍ ଗାଁନେ ହେତେ ଭଲ୍ ନି ଲାଗେ, ଲେକିନ୍ ଟିକେ ପର୍ବତ ପାହାଡ଼ ଅଛେ, ଭଲ୍ ଲାଗ୍ସି ସବୁ ଟିକେ ଦେଖବ। ବାହାରେ ତ ରହୁଛେଁ ଛୁଆ ବେଲୁ, କାଁ କରବ ଯେ, ଗାଁକେ ଟିକେ ଆଇଲେ ମଜା ଲାଗିସି, ଅଲଗା ନେକ୍ସଟ ଲେଭେଲର ଟିକେ ଲାଗିସି ପୁରା। ଆଉ ଦେଖ ପୁରା, ଆଉ ଖରା ଏନ୍ତା ଦଉଛେ, ଏନ୍ତା ଝୁଡ଼କେଲ୍ ଅଛେ, ଦେଖୁଛ ତ ଆମର୍ ଦି। ଦେଖ, ଗାଧି କେତେ ଦୂର୍ ଆଏସୁଁ ପୁରା ନି କହ, ଖୁବ୍ ଦୂର୍ ହେଇଯିବା। ଦେଖ, ଇନେ ଗାଧସୁଁ ଏନ୍ତା ଜଙ୍ଗଲ ସେଦି, ଜଙ୍ଗଲ ତରାନୁ ସବୁ ପାଏନ୍ ଇଆଡ଼େ ନୁ ଆଏସି ଇନେ। ପୁରା ମଜା ଲାଗିଯାଏସି ପୁରା ନେକ୍ସଟ ଲେଭେଲ। ଆଉ ଆମେ ଇ ଗଛୁ ଡେଗୁଥିଲୁ, ଇ ଗଛେ କହ, ଇନୁ। ଇ ଜାମୁ ଗଛୁ ଦେଖ, ଚତରେଇ ଦେଇଛୁଁ ଇଟା। ନା, ଇଏ ତ ବେଶୀ ଡେଗୁଥିଲା ପୁରା ହିରୋ ଏ। ଇ ଗଛନୁ ବେଶୀ ଡେଗୁଥିଲୁ କି ନି କହ ଇନୁ। ପୁରା ଦେ, ଇ ଗଛ ଡେଗୁଥିଲୁ ଆଉ ସେ ଗଛନୁ। ହେ ଗଛ ଅଛେ, ହେନୁ ଡେଗୁଥିଲୁ, ପ୍ରାୟ ଡେଗୁଥିଲୁ। ଦେଖ ପୁରା ଏତେ ଭରି ଯାଇଛେ, ପାଏନ୍ଟା ତ ପୁରା କେନ୍ତା ହେଇଛେ, ପୁରା ଶାଗୁଆ ହେଇଯାଇଛେ, ଡର୍ ଡର୍ ଲାଗିଛେ। ନୂଆ ନୂଆ ଯେ ଗାଧବା ପୁରା ପକ୍କା ଯେନ୍ତା ହେଲେ ବି ଡରବା, ହେନ୍ତା ଏ କହ। ପର୍ବତଟା ହେନ୍ତା ଅଛେ ଦେଖ, ହେନେ। ହେ ପର୍ବତ ଗାଁ ଯାଇଥିଲୁ, ହେ ଉପରେ ଭଲ୍ ଲାଗ୍ସି ଯିବାର୍ ଲାଗି। ଆଉ ହେଦି ଦେଖ ପୁରା ମାଏଟ୍ କୁଡ଼ି ଦେଇଛନ୍, ହେଦି ପୁରା କେନ୍ତା ନ। ଇ ପାନିରେ ତ ଗାଧବାର୍ ଲାଗି କେନ୍ତା ଲାଗିସି ପୁରା। ମତେ ଡର୍ ଲାଗ୍ସି ଘାଏ ଘାଏ। ଆର୍ ଡୁଢ଼ା ବି ଅଛେ ନା, ଏନ୍ତା ଟିକେ ଟିକେ ଡୁଢ଼ା ଅଛେ ଖୁବ୍ ନ ମଜାରେ ପୁରା ଦିଶୁଛେ, ଏନ୍ତା ଡୁଢ଼ା ନି ନ ଲିକିନ୍ ଅଛେ। ଆଉ ପାଏନ୍ ଭରି ଯାଇସି ହେଲେ ସେଦି ପାର୍ ହେଇଯାଏସି ହେଦି। ଆଉ ଏଟା ଦେଖ। ଆଉ ଏଟା ଦେଖ, ପର୍ବତଟା ମଜା ଲାଗିସି। ଆର୍ ହେନେ ଯିସୁଁ, ହେନେ ଦେଖ ଟାଙ୍ଗର୍ ଅଛେ, ପର୍ବତ ହେ ଟାଙ୍ଗର୍ ନେ ପୁରା ମସ୍ତ, ପୁରା ଡ୍ରୋନ୍ ଉଡ଼ାଲେ ହେନେ ଭଲ୍ ଲାଗ୍ସି କହ, ଡ୍ରୋନ୍ ଉଡ଼ାବ ହେଲେ ନେକ୍ସଟ ଲେଭେଲ୍ ବାଲା ଦିଶସି ପୁରା ହେନେ। ଦେଖ। ଚଲ୍ ପଲ୍ଟି ଗୁଟେ ମାର୍। ଦମ୍ ଅଛେ ହେଲେ। ଚଲ୍, ଗୁଟେ ପଲ୍ଟିରେ ଦୁଇଟା ସବସ୍କ୍ରାଇବର, ଚଲ୍। ଚଲ୍। ବାହ। ବାହ, ଗାଇସ୍, ଦେଖ ନା। ପଲ୍ଟି ମାରିଦେଲା ଗାଇସ୍, କହିଦେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, କହ। କହ। ଆଉ ଗୁଟେ ମାରିଦେ। ଦୁଇଥର ମାର। ବାହ। ଦେଖଲ। ପୁରା ଡିଜାଇନ୍ ଡିଜାଇନ୍ ବାଲା ପଲ୍ଟି ମାରିଦେସି କହ, ଦେଖଲ ଗାଇସ୍। ତ ଦେଖଲ, ତାର୍ ପଲ୍ଟି ଯଦି ଭଲ୍ ଲାଗଲା ହେଲେ ଗୁଟେ ହେଲେ ସବସ୍କ୍ରାଇବ୍ କରିଦେବ ଆଉ କମେଣ୍ଟ କରିଦେବ ନା ବୋ। ହଁ। ହଁ। କିନ୍ଦିରବାର ବାଲାଟା ଗୁଟେ ମାରିଦେ। ଏଇ ପୁରା ଗୁଡ୍, ଗୁଡ୍ ଗାର୍ଲ। ନା, ମେହନତ କରିଛେ ଧୁମ୍, ପୁରା ପସିନା ନିକଲେ ଦେଇଛେ ନା ହୋ। ହଁ। ହେଥିର୍ ଲାଗି ଜାନୁଛେ କେନ୍। ଗାଇସ୍, ତ ମୁଇଁ ବି ଗାଧସି ଆଉ ଭିଡ଼ିଓ ପଛେ ବନାମା, ଗାଧି ଗୁଧା ସାରସି, ଲେଟ୍ ହେଇଯିବା। ଇଏ କାହିଁ ଗୁଟେ ଯିବା ନା ହୋ। ଦଶହରା ଦେଖି ଯିବା ପରେ। ମୁଇଁ ତ ଯାଇ ନି ପାରବାର୍। ତ ମୁଇଁ ଗାଧସି ଆଉ ଭିଡ଼ିଓଟା ବନାମା। ସୋ ଫାଇନାଲି ଗାଇସ୍, ଏଖେନ୍ ଯାଉଛୁ ଆମେ ଗାଧି ଗୁଧା କରି। ଦେଖ, ମୁଇଁ ତ କପଡ଼ା ଘରା ବି ନି ଧୁଇଲି ୟାର୍। ବାଏଲ୍ ବାଏଲ୍ ହେଇଗଲା ନା ପାଏନ୍ ଗାଧଲେ ବେଲେ, କାଁ ଧୁଇବ କହ? ନି ଧୁଇ ଆଉ କାଁ କରବ? ଧୁଇ କହେବି ନା, ନି ହେଲେ ଧୁଇବି ଯେବେ ହେଲେ, ଆଉ କାଁ କର୍ମା? ଗାଧନୁ ମଜା ଲାଗଲା କହ। ହେତେ ଗାଧି ମନ୍ ନି ଲାଗେ ୟାର୍। ଛୋଟ୍ ବେଲେ ଯେତେ ଗାଧୁଥିନୁ, ଏଖେନ୍ ହେତେ ଗାଧି ମନ୍ ନି ଲାଗେ ହେତେ। କାଁ କର, ଭଲ୍ ନି ଲାଗ୍ସି ଏକା ଟିକେ, ଟିକେ ଟିକେ ଭଲ୍ ଲାଗ୍ସି। ଆଉ ଖୁବ୍ ପାର୍ଟି ବାଲା ଥିବ ହେଲେ ତ ଧୁମ୍ ଗାଧବ, ପୁରା ମଜା ଲାଗ୍ସି, ଛୋଟ୍ ବେଲର୍ ବାଗିର୍ ଗାଧବ। ହେନ୍ତା। ଆଉ ଆମେ ଦେଖ ପହଞ୍ଚି ଆମର୍ ପର୍ବତ ପାସେ ନ। ଆଉ ଏଖେନ୍ ଯିମୁ, ଖୁବ୍ ଦୂର୍ ଚାଲି ଲାଗ୍ସି ବାଗିର୍ ଲାଗ୍ସି ମତେ ତ ଏଖେନ୍। ଅଭ୍ୟାସ୍ ଆଏ ଯେ ସବୁଦିନ୍ ଯିବ ଗାଏବ ବେଲେ ଟିକେ ପାସେ ନ ଲାଗ୍ସି, ନାଇଁ ହେଲେ ତ ଖୁବ୍ ଦୂର୍। ନୂଆ ନୂଆ ହେନ୍ତା, ମତେ ତ ଏଥର ହେନ୍ତା ଲାଗ୍ସି। ଆଉ ଗାଡ଼ି ଥିଲି ଇନେ ବେଲେ କମ୍ ଦୂର୍ ଲାଗୁଥିଲା। କାଁ କରବ, ହେନ୍ତା ଲାଗି ରହିଥିସି। ଆଉ ହେଦି ଦେଖ ସାଇଡ଼୍ ଯେନ୍ତି ଦେଖବ ପୁରା ଝୁଣ୍ଡ ବାଗିର୍ ଲାଗ୍ସି ମତେ ତ, ଏନ୍ତା ଜାଗାଟେ ଆଇଲି ବାଗିର୍ ଲାଗ୍ସି। କାଁ କହ, କେନ୍ ଗ୍ରହ ନେ ପଲେଇ ଆଇଲି ଯେ କିଏ ଜାନେ। ତ ଏଖେନ୍ ଯିସୁଁ ଘର୍, ଗିର୍ଗାର ପହଞ୍ଚସୁଁ। ଆଉ କାଣା କାଣା କେନ୍ତା କେନ୍ତା କରବି ଗାଇସ୍, ବ୍ଲଗ୍ରେ ବନେଇ ରହବ, ସବୁ ଦେଖାବି, ସବୁ କେନ୍ତା କେନ୍ତା କାଣା ହେବା, ଭିଡ଼ିଓରେ ବନେଇ ରହ। ତ ଏଖେନ୍ ମୁଇଁ ଯାଉଛେଁ, କାଁ କହେସନ୍, ଗାଧିକିରି ଆଇଲି ଆଉ ଗାଧିକିରି ଆଇଲି, ଚାର୍ଜ ନି ଥାଇ, ଚାର୍ଜ ନି ଥାଇ, କାଁ କରବ, ଆଇଲି କି ଚାର୍ଜ ବସେଇଦେଲି ଆଉ ଭିଡ଼ିଓ ବନେଇନ। ଏଖେନ୍ ଯାଉଛେଁ ମୁଇଁ ଆମର୍ ଜମି ଦିନକେ ଯିବି ନା। ଆଉ ଏ ବାହାରି ଗଲା, କାଣା କହେବାର୍ ଲାଗି ଚାହୁଁଛେ, ପାଉଡର ମାଖି ଦେଇଛେ, ମେକଅପ୍ ହେଇଯାଇଛେ ଯେ ନି ନା, ହିରୋ ହେଇଯାଇଛେ ପୁରା। କାହିଁ ବାହାରଲା ଯେ କେ ଜାନେ, କେସେ ବାହାର୍ ଯା, କେସେ ବାହାର୍, କେ କେ ଆସୁଛେ ହେଲେ ଭେଟ୍ ହେଇଯିବ ତାର୍ ସାଙ୍ଗେ ନା ହୋ। ପୁରା ହିରୋ ବାଗିର୍ ଦିଶୁଲୁ ବୋ। ତୋର୍ ସିକ୍ସ ପ୍ୟାକ୍ ଟିକେ ଦେଖା। ଆମର ଖାଲି ଦେଖା ବ୍ରୋ। ଭାଇ ବୋ, ମଜା ଲାଗିଗଲା। ଏ ଦେଖ, ନିନେ ଟେଲର ସିଲଉଛେ ରେ। ଗରମ ଲାଗିଗଲା। ପାଉଡର କାଁ ମାଖିଛୁ ବୋ, ଲିପଷ୍ଟିକ୍ ବି ମାଖିଛୁ ବୋ। ପୁରା ଦେଖ ନା। କେତେ ଖଣ୍ଡେ ଯିବ ବୋ? ଛୋଟ୍ ଜଙ୍ଗଲ ହେଦି ଅଛେ ଏଟା। ଆଉ ହେଗରା ହେଲା ଧାନ୍ ଆମର ହେଗରା। ନି ବୁଆ, ପାଏନ୍, ନିଗରାତି ପାଏନ୍ ବି ଅଛେ କେଁ ଏଟା। ହେଦିନୁ ପାଏନ୍ ଆଏସି, ହେଦିନୁ ଏନ୍ତା ପାଏନ୍ ଆଏବା, ଇଦି ଏନ୍ତା, ଏନ୍ତା ଯିବା ଇଦି। ଆଉ ଏନେ ଦେଖ କେନ୍ତା ଆସୁଛେ ପାଏନ୍, ଉଫ୍, ଜମିନୁ। ଝୁରି ଅଛନ୍ କି କାଣା ହେଟା? କଙ୍କଡ଼ା ଅଛନ୍ ୟାର୍। ଏନ୍ତା ଲତ୍ ଅଛେ କଙ୍କଡ଼ା ଲତ୍। କଙ୍କଡ଼ା ଦେଖ ପୁରା ହେଦି। ୟା, ଉ, ହା। ପୁରା ମସ୍ତ ହେଇଛେ ଧାନ୍, ଲେକିନ୍ ଗୁଟେ ଜିନିଷ୍ ଦେଖ, ଦେଖ ଇଟା ବରବାଦ୍, ଇଟା ସବୁ ଘୁଷୁରା ର କମାଲ୍। ଇଟା ଦେଖି ଦେଖିଲି ସବୁ କେନ୍ତା କରିଦେଇଛନ୍, ମାଡ଼ି ମୁଡ଼ା କରି ସବୁ ଖାଇ ଖାଇ, ହେନ୍ତା ପୁରା ଖରାପ୍ କରିଦେସନ୍। କାଁ କରବ, ପୁରା ମେହନତ୍ କରିଥିବ ଇ ଲୋକ୍ ଆଉ ଝନେ ହେନ୍ତା କରବା ବେଲେ ଦେଖୁଛ କିନି ପୁରା ହେନ୍ତା। ହେଗରାଥି ଦେଖ ପୁରା ମଝାରେ ହେଟା ଦେଖ ହେନ୍ତା ହେନ୍ତା, ଆଉ ହେଗରାଥି କେନ୍ତା ହେଇଯାଇଛେ ଇଟା। ଇଟା ଆଉ ହେଦି ସେଦିଟା ଭଲ୍ ଅଛେ ଧାନ୍ ହେଇଛେ, ହେଦି ସେ ତରାଟା। ଲେକିନ୍ ହେନୁ ଏତେ ଦୂର୍ ଏତେ, ଆଉ ଇଆଡ଼େ ଏତେ। କେନ୍ତା ହେଇଛେ ଦେଖୁଛ ତ ପୁରା, କେନ୍ତା ନା ପୁରା। ଇନେ ଆଏବ ଟିକେ ଥିବ, ଜୁଗବ, ଜୁଗବ ହେଲେ ଯେ ଇନେ ଟିକେ ମାନେ ଘୁଷୁରା ବାନ୍ଧିଥିସନ୍, ଛାଡ଼ିଦେବେ ନା, ଆମର୍ ଇଆଡ଼େ ତ ଘୁଷୁରା ରଖସନ୍ ଟିକେ ବେଲେ ହେନ୍ତା କରିଦେସନ୍ ପୁରା। ଇନର୍ଟା ଖାଲି କେନ୍ତା ଯେ କେଜାନେ, ଇନେ ନୁ ଆଏସନ୍, ଇନେ ନୁ ଖାଲି ଦେଖ ପୁରା। ହେଦି ତ ନି କରନ୍, ଆଉ ସେହେଦି ବି ଅଛେ ପୁରା ସେହେଦି। ହେଦି ଦେଖ ପୁରା ହେଦି ପାସ୍ ହେଦି ଜୁମ୍ କରୁଛେ। ଦେଖ ହେଦି ବି ଖୁବ୍ ଅଛେ। ଜମି ଅଛେ ଅଲଗା ମାନର ଆଏ। ହେଦି ତ ନି ଆସନ୍, ଇନେ ନୁ ଆସନ୍ ପ୍ରାୟ। ଆଉ ଏଟା ଦେଖ ପୁରା ଜଙ୍ଗଲଟେ ସେଟା। ଛୋଟ୍ ଜଙ୍ଗଲ, ଏଟା ଛୋଟ୍ ଜଙ୍ଗଲ। ଆଉ ଆମର୍ ସେ ଘର୍ ପାସେ ଗାଧି ଯାଇଥିନୁ, ହେଦି ବଡ଼୍ ଜଙ୍ଗଲ ଅଛେ ପୁରା। ପର୍ବତ ଏଟା, ଏଟା ଜଙ୍ଗଲ ଆଏ। ଡୁଢା, ଉଫ୍, ଇନେ ଡୁଢାଟେ, ଇନୁ ପାଏନ୍ ଯାଉଛେ ସେ ଫାଲେ। ହେଙ୍ଗରା ଥି କାଣା ଅଛନ୍, ହେଙ୍ଗରା ଥି ଝୁରି ଖଲବଲଉଛନ୍ କେଁ? ଇନୁ ଦେଖ। ୟାର୍ କିଛି ନି, ଏଟା କେନ୍ତା କିଏ ଖେଲେଇଛେ ଯେ କେଜାନେ, ଏଟା ଦେଖୁଛ କେତେ ଟାଇମ୍। ଇନେ ଏକ୍ସପାୟାର ହେଇଯାଇଛେ, ଇନେ କିଛି ନି ନ। ଇନେ ଲେକିନ୍ ହେନେ ଲେକିନ୍ କଙ୍କଡ଼ା ଗୁରା ଅଛନ୍ ହେନେ। କଙ୍କଡ଼ା। ମାଛ୍ ବି ଥିବେ ହେଗୁରା ଥି। ଆଉ ଦେଖ ଧାନ୍। ଧାନ୍ କେନ୍ତା ହେଇଛେ ଆମର୍ଟା ଦେଖୁଛ ତ ପୁରା। ଘୁଷୁରା ଗୁରା ତ ଖାଇତ୍ ବି କରିଦେଇଛନ୍ ହେ ମଝା ଦି ହେଟା। ହେ ଡୁଡ଼ା ଡୁଡ଼ା ଦିଶୁଛେ, ହେ ଡୁଡ଼ା ଡୁଡ଼ା ଗୁରା ଥି। ହେଗୁରା ଥି। ଖରାପ୍ କରିଦେଇଛନ୍ ୟାର୍। କାଏଁ କର୍ମା ଆଉ? ହାଇ ଫ୍ରେଣ୍ଡସ୍, ତ ଏଖେନ୍ ମୁଇଁ ଘର୍ ଯାଇଥିଲି ହେତେବେଲେ, ଆଉ ଘର୍ ଯାଇଥିଲି ଆଉ ଶୁଇ ପଡ଼ିଯାଇଥିଲି, ଶୁଇ ପଡ଼ିଥିଲି, ଆଉ ଏଖେନ୍ ଉଠି ଉଠି କରି ଇଆଡ଼େ ଆଇଲି ଭିଡ଼ିଓ ବନାବାର୍ ଲାଗି। ଦେଖ ପୁରା କେନ୍ତା ନି ଆସିଛେ, ଦେଖ ପୁରା। ଇଟା ହେଲା ମୋର୍ ପର୍ବତ ଜଙ୍ଗଲ ପାସେ। ମୁଇଁ ହେଦି ଥିଲି, ହେଦିକ। ଆଉ ଆମର୍ ହେଦିନୁ ବସ୍ ଷ୍ଟାଣ୍ଡ ଅଛେ, ହେଦିନୁ ଚାଲିଥିଲେ ଜଙ୍ଗଲ ଦେଖ। ଆଉ କାଁ କରବି, ଶୁଇକିରି ଉଠିକିରି ଏଖେନ୍ ଆସ୍ଲି ଇଆଡ଼େ। ଇନେ ଟାୱାର୍ ପାଏସି ବେଲେ ଇନେ ଆସ୍ଲି କହ ପୁରା। ଦେଖୁଛ ତ ଏରିଆ କେନ୍ତା ଅଛି ଏନ୍ତା। ତ ବେଶ୍, ଇ ଭିଡ଼ିଓରେ ଏତ୍କି ନ। ଯଦି ଭିଡ଼ିଓ ଭଲ୍ ଲାଗଲା ଲାଇକ୍ କରବ, ସେୟାର କରବ, କେନ୍ତା ଲାଗଲା କମେଣ୍ଟ କରିଦେବ, କମେଣ୍ଟ ଯେନ୍ତା ହେଲେ କରିଦେବ କେନ୍ତା ଲାଗୁଛେ ଏଟା। ଆଉ ନୂଆ ଆସିଛେ ସବସ୍କ୍ରାଇବ୍ କରିକରି ଅଲ୍ ନୋଟିଫିକେସନ୍ କରିଦେବ ଗାଇସ୍। ତ ଏଇ ଭିଡ଼ିଓରେ ଏତ୍କି ନ, ବାଏ ବାଏ।